ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ଦେଶୀ ଚିକେନର ତରକାରୀ। ଆଜି ମୁଇଁ ବନାବି ଗୁଟେ ନୂଆ ପ୍ରକାର ମସଲାଟେ ତିଆରି କରବି, ଘରେ ତିଆରି କରବି। ଆମେ ବାହାରର ମସଲା ୟୁଜ୍ ନି କରୁଁ, ତ ଭିଡିଓଟାକେ ଆମେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ଜାନିନେମା କି ଆମର୍ ସିକ୍ରେଟ ମସଲାଟା ମୁଇଁ କାଣା ଦଉଛେଁ ଯେ। ତ ଇନେ ଦେଖିପାରୁଥିବେ, କଲା ସୋରଷୋ 1 ଚାମଚ ନେଇଛେଁ, ଗୋଟା ଧନିଆ 1 ବଡ଼ ଚାମଚ ନେଇଛେଁ, ଜିରା 1 ଚାମଚ ନେଇଛେଁ, ଇନେ ଚକ୍ରଫୁଲ ଗୋଟେ ନେଇଛେଁ, ଚାରଟା ଛୋଟ ଇଲାଚି ନେଇଛେଁ, ଆଉ ଇନେ ଖଣ୍ଡେ ଡାଲଚିନି ନେଇଛେଁ, ଲବଙ୍ଗ ନେଇଛେଁ ଚାରିରୁ ପାଞ୍ଚଟା, ଇନେ ଗୋଲମରିଚ ନେଇଛେଁ ଛଅରୁ ସାତଟା, ଗୋଟେ ବଡ଼ ଇଲାଚି, ଜାବିତ୍ରୀ ଖଣ୍ଡେ ନେଇଛେଁ। ଆଉ ଇନେ ଏବେ ମସଲାର କ୍ୱାଣ୍ଟିଟି ହିସାବରେ ମୁଇଁ ନୁନ୍ଟା ଇନେ ଆଡ୍ କରିଦେବି। ତ ଆମେ କାଣା କର୍ମା, ଫାର୍ଷ୍ଟ ଆମେ ଇ ଗୋଟା ଯେତ୍କି ମସଲା ଅଛେ ନା, ସେଟାକେ ରୋଷ୍ଟ କର୍ମା। ତ ଇନେ ମୁଇଁ ପ୍ୟାନ୍ଟେ ବସେଇ ଦେଇଛେଁ ଗ୍ୟାସରେ। ଏବେ ଆମେ ମସଲା ଗୁରାକେ ଭାଜି ଦେମା। ମୁଇଁ ଗ୍ୟାସର ଆଁଚଟାକେ ଲୋ ରଖିଛେଁ। ଲୋ ଆଁଚରେ ହିଁ ଆପଣ ଗୋଟା ମସଲା ଗୁରାକେ ଭାଜିବେ, ତାକି ଆମର୍ ମସଲା ନି ପୁଡ଼ବା ଆଉ ତାର୍ନୁ ବହୁତ ବଢ଼ିଆ ଗୁଟେ ଖୁସବୁଟେ ଆଏସି। ସେତ୍କି ବେଲ୍ ଯାଏ ଆମେ ଇ ଗୋଟା ମସଲାକେ ଭାଜ୍ମା। ତ ଇନେ ଦେଖିପାରୁଥିବେ, ମୁଇଁ ମସଲା ଗୁରାକେ ଭାଜି ଦଉଛେଁ, ବହୁତ ଟେଷ୍ଟି ଲାଗ୍ସି। ଆପଣ ସୋରିଷ ଦେଇକରି କେବେ ବନେଇଛନ୍ କି ଆପଣ ଚିକେନ ତରକାରୀ? ତ ଆଜି ଜାନିନେବେ, ଯଦି ନି ବନେଇ ତ ରେସିପିକେ ପୁରା ୱାଚ୍ କରବେ ଆଉ ଆପଣ ଜାନିନେବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ଆମର୍ ମସଲା ଭାଜି ହେଇଯାଇଛେ। ଏବେ ମୁଇଁ ସେଟା ଗୋଟେ ପ୍ଲେଟ୍ରେ ବାହାର କରିଦେବି ଆଉ ତାକେ ଥଣ୍ଡା ହେବାର୍ ଲାଗି ଦେବି। ଥଣ୍ଡା ହେଲା ବାଦ୍ ଆମେ ଇଟାକେ ପିସିଦେମା। ତ ଇଟା ଥଣ୍ଡା ହେଲା ବାଦ୍ ମୁଇଁ ପିସବି, ତ ସାଇଡ଼୍ରେ କରିଦେବି ଇଟାକେ। ଆଉ ସେଇ ପ୍ୟାନ୍ରେ ମୁଇଁ ସୋରଷୋ ତେଲ୍ ଆଡ୍ କରୁଛେଁ 4 ବଡ଼ ଚାମଚ, ଆଉ ସେଥିରେ ଦୁଇଟା ମୁଇଁ ତେଜପତର ଆଡ୍ କରିଦେବି। ଆଉ ଇନେ ଗୋଟେ ପିଆଜ ନେଇଥିଲି ବଡ଼ ସାଇଜ୍ର, ତାକେ ଲମ୍ବା ସାଇଜ୍ରେ କାଟି ଦେଇଛେଁ, ଆଉ ତାକେ ମୁଇଁ ଲାଲ୍ ହେବାର୍ ଯାଏ ଭାଜିଦେବି। ତ ଯେନ୍ ବଡ଼ ପିଆଜ ଥିସି ନା, ସେଟା ନେଇଛେଁ, ହେଲେ ଗୁଟେ ନେଇଛେଁ। ଆପଣ ଯଦି ଛୋଟ୍ଟା ନେବେ ୟା ତ ମିଡ଼ିୟମ୍ ନେବେ, ତ କ୍ୱାଣ୍ଟିଟି ବଢ଼େଇ କରି ନେବେ। ଆଉ ଇନେ ଆମର୍ ପିଆଜ ବି ଭଲ୍ ଭାବେ ଭାଜି ହେଇଗଲାନ, ଦେଖିପାରୁଥିବେ ଗୋଲ୍ଡେନ୍ କଲର୍ ପଲେଇ ଆସିଛେ। ଏବେ ଆମେ ଅଦା ଆଉ ଲେସୁନ୍ର ପେଷ୍ଟ ନେଇଯିମା 1 ବଡ଼ ଚାମଚ, ଆଉ ତାକେ ଭାଜିଦେମା 5 ମିନିଟ୍ ଯାଏ। ତ କଞ୍ଚା ସ୍ମେଲ୍ ଯିବାର୍ ଯାଏ ଆପଣ ଅଦା ଆଉ ଲେସୁନ୍ର ପେଷ୍ଟଟାକେ ଆପଣ ଭାଜିଦେବେ। ତ ଇନେ ମୁଇଁ ଭଲ୍ ଭାବେ ଭାଜି ଦଉଛେଁ। ତ ମିଡ଼ିୟମ୍ ଆଁଚରେ ହିଁ ଭାଜିବେ ସବୁଟା। ଆଉ ଇନେ ଭାଜି ହେଲା ବାଦ୍ ମୁଇଁ ହଲ୍ଦି ପାଉଡର ଅଧା ଚାମଚ ନେଇଛେଁ, କାଶ୍ମୀରୀ ରେଡ୍ ଚିଲି ନେଇଛେଁ 1 ଚାମଚ, ଆଉ ଇନେ ରେଡ୍ ଚିଲି ପାଉଡର ନେଇଛେଁ ଅଧା ଚାମଚ। ଯଦି ରେଡ୍ ଚିଲି ପାଉଡର ଆପଣ ନି ଦେବେ, ହେଲେ କଞ୍ଚା ଲଙ୍କା ଇନେ ଦୁଇଟା ଆଡ୍ କରିପାରବେ। ତ ଇନେ ମସଲା ସବୁ ଦେଇକରି ଇନେ ମୁଇଁ ଭଲ୍ ଭାବେ ଭାଜିଦେବି। ତ ମୁଇଁ ଆଜି ବନଉଛେଁ ମୁଇଁ ଦେଶୀ ଚିକେନ ତରକାରୀ। ତ ଦେଶୀ ଚିକେନ ତରକାରୀରେ ମୁଇଁ ବିଲକୁଲ ବି ବାହାରର ମସଲା ୟୁଜ୍ ନି କରେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଟମାଟର ଗୁଟେକେ ଗ୍ରେଟ୍ କରି କରି ନେଇଯାଇଛେଁ। ଆପଣ ଚାହିଁବେ ବେଲେ ଗ୍ରାଇଣ୍ଡିଙ୍ଗ କରି କରି ବି ଇନେ ନେଇପାରବେ। ଆଉ ବିଲକୁଲ ବି ମୁଇଁ ବାହାରର ମସଲା ୟୁଜ୍ ନି କରେ, ନା ମିଟ୍ ମସଲା ୟୁଜ୍ କରବି, ନା ଚିକେନ ମସଲା ୟୁଜ୍ କରବି। ଆମେ ଘରର ମସଲାରେ ହିଁ ଆମେ ବନାମା ଆଜିର ଦେଶୀ ଚିକେନ। ତ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେଲି। ଯେତେବେଲେ ଟମାଟରଟା ଆମେ ଟିକେ ଭାଜି ଦେଲା ବାଦ୍ ମୁଇଁ ନୁନ୍ଟା ଆଡ୍ କରିଛେଁ। ଆଉ ଆପଣ ଦେଖିକରି ନୁନ୍ଟା ଆଡ୍ କରବେ, କାଏଁଯେ କି ଆମେ ଯେନ୍ ଗୋଟା ମସଲା ଭାଜିଥିଲା, ସେଥିରେ ନୁନ୍ଟା ଆଡ୍ କରିଥିଲା, ତ ଇନେ ଦେଖିକରି ୟୁଜ୍ କରବେ। ଆଉ ଇନେ ଯେତେବେଲେ ମସଲାଟା ଭାଜି ହେଇଗଲା, ତାର୍ ବାଦ୍ ମୁଇଁ ଇନେ ଧନିଆ ପତର୍ ଟିକେ ଆଡ୍ କରିଛେଁ। ଇ ଟାଇମ୍ରେ ଆପଣ ଧନିଆ ପତର୍ ଆଡ୍ କରବେ ଆଉ ଲାଷ୍ଟରେ ବି ଆଡ୍ କରବେ। ଧନିଆ ପତର୍ ଦେଇକରି ଇନେ ଭଲ୍ ଭାବେ ଟିକେ ଭାଜିଦେବେ 2 ମିନିଟ୍ ଯାଏ। ଆଉ ଇନେ ଭଲ୍ ଭାବେ ଭାଜି ହେଲା ବାଦ୍ ମୁଇଁ ଇନେ ଦେଶୀ ଚିକେନ ନେଇଛେଁ 700 ଗ୍ରାମର, ତାକେ ଭଲ୍ ଭାବେ ମୁଇଁ ଧୁଇ ଦେଇଥିଲି, ସଫା କରି ଦେଇଥିଲି। ଆଉ ଇନେ ଆଡ୍ କରିଦେବି ଆଉ ତାକେ ଆମେ କଷିଦେମା ମସଲା ସାଙ୍ଗେ। ତ ଚିକେନକେ ଆପଣ ଯେତେବେଲେ ଆଡ୍ କରବେ, ସେତେବେଲେ ଆପଣ ମାନେ ଗ୍ୟାସର ଆଁଚଟାକେ ଆପଣ ହାଇ କରିଦେବେ, ତାର୍ ବାଦ୍ ଆପଣ ଚିକେନକେ କଷବେ, କାଏଁଯେ କି ଆମର୍ ଚିକେନରୁ ଟିକେ ପାଣି ବାହାରସି। ତ ଯେତେବେଲେ ଆମେ ହାଇ ଫ୍ଲେମ୍ରେ ଚିକେନକେ କଷମା ନା, ତ ଟିକେ କମ୍ ପାଣି ବାହାରବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ଆଉ ଯେତେବେଲେ ଭଲ୍ ଭାବେ ଟିକେ ଚିକେନଟା ଗରମ ହେଇଯିବା, ତାର୍ ବାଦ୍ ଆପଣ ମିଡ଼ିୟମ୍ କରିଦେବେ ଆଁଚକେ। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ମିକ୍ସ କଲା ବାଦ୍ ମୁଇଁ କଭର୍ କରିଦେଇଛେଁ। କଭର୍ କରି କରି ଆମେ ତାକେ 15ରୁ 20 ମିନିଟ୍ ଆମେ ଭଲ୍ ଭାବେ ଟିକେ କଷୁଥିମା। ଆଉ ମଝି ମଝିରେ ଆପଣ ଚେକ୍ କରୁଥିବେ, କଭର୍ କରି କରି ଆପଣ କଷୁଥିବେ ଚିକେନଟାକେ। ଆଉ ଦେଶୀ ଚିକେନ ଯେହେତୁ ଏ, ଟିକେ ସିଝବା ଲାଗି ଟାଇମ୍ ଲାଗ୍ସି, ତ ଇନେ ପୁରା 15ରୁ 20 ମିନିଟ୍ ଆପଣ ଚିକେନକେ ଭଲ୍ ଭାବେ କଷବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ମଝି ମଝିରେ ଟିକେ ଚିକେନକେ ମିଲାତେ ଯାଉଛେଁ, ତାକି ତଲ୍ ଆଡ଼େ ବି ନି ଲାଗ୍ବା। ଏବେ ଇନେ 15 ମିନିଟ୍ ହେଇଯାଇଛି ଆଉ ଦେଖିପାରୁଥିବେ, ତାର୍ ମାନେ ଚିକେନରୁ ପାଣି ଛାଡ଼ି ଦେଇଛେ। ଆଉ ସେଇ ପାଣିରେ ହିଁ ଆମେ ଚିକେନକେ ସିଝାମା। ତ ଇନେ ମୁଇଁ ଆଉ ବିଲକୁଲ ବି ପାଣି ଆଡ୍ ନି କରି ମଝିରେ, ସେଇ ପାଣିରେ ହିଁ ମୁଇଁ ଚିକେନକେ ସିଝଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ଚିକେନ୍ କଷବାର୍ 20 ମିନିଟ୍ ହେଇଯାଇଛେ। 20 ମିନିଟ୍ ବାଦ୍ ମୁଇଁ ଯେନ୍ ଆମେ ଭାଜି କରି ରଖିଥିଲା ଗରମ ମସଲା, ସେ ସବୁଟା ମୁଇଁ ଇନେ ଗ୍ରାଇଣ୍ଡିଙ୍ଗ କରିଛେଁ, ଦରଦରା କରିଛେଁ, ପୁରା ପାଲିସ୍ ନି କରି। ଆପଣ ଚାହିଁବେ ବେଲେ ପୁରା ପାଲିସ୍ ବି କରିପାରବେ। ସେ ମସଲାଟା ଇନେ ଏଡ୍ କରିଦଉଛେଁ। ଆଉ ମସଲା ସାଙ୍ଗେ ଆମେ ଚିକେନ୍‌କେ ଭଲ୍ ଭାବେ କଷିଦେମା ଆଉ 10ରୁ 15 ମିନିଟ୍, କାଏଁଯେ କି ଆଉ ସିଝବା, ଆମର୍ ଦେଶୀ ଚିକେନ୍ ଯେହେତୁ ଟିକେ ଟାଇମ୍ ଲାଗ୍‌ବା। ତ ଆଉ 10ରୁ 15 ମିନିଟ୍ ମୁଇଁ ତାକେ ଭଲ୍ ଭାବେ କଷିଦେବି। ଇନେ ଆମର୍ ଚିକେନ୍ 70% କୁକ୍ ହେଇଗଲାନ, ଆଉ 30% ଆମେ କୁକ୍ କର୍‌ମା। ତ ଇ ମସଲା ସାଙ୍ଗେ ଆମେ ଭଲ୍ ଭାବେ ଟିକେ କଷିଦେମା 10ରୁ 15 ମିନିଟ୍, ତାର୍ ବାଦ୍ ଆମେ ପାନି ଦେଇଦେମା। ସେଥିରେ ଆମର୍ ଚିକେନ୍ ପୁରାପୁରି ଆମର୍ ସିଝିଯିବା। ତ ଦେଶୀ ଚିକେନ୍ ତ ଆମର୍ ଟିକେ ଟାଇମ୍ ଲାଗ୍‌ସି, ତ ଭଲ୍ ଭାବେ ଟିକେ ମିଡିୟମ୍ ଆଞ୍ଚରେ ଆପଣ କଷୁଥିବେ, କିନ୍ତୁ ମଝି ମଝିରେ ଚେକ୍ କରବେ, ନହେଲେ ତଲେ ଲାଗିଯିବା। ତ ଇନେ ଏବେ ଆମର୍ 15 ମିନିଟ୍ ହେଇଯାଇଥିଲା, ତାର୍ ବାଦ୍ ମୁଇଁ ଇନେ ପାନି ଏଡ୍ କରିଦେଇଛେଁ ଆଉ ଭଲ୍ ଭାବେ ମିକ୍ସ କରିଦେବି। ଆଉ ଗୋଟେ କଥା ମନେ ରଖିଥିବେ, ପାନିଟା ଆପଣ ଗରମ ପାନି ହିଁ ନେବେ। ତ ଇନେ ମୁଇଁ ଗରମ ପାନି ଦେଇଛେଁ, ଗୋଟେ ଗ୍ଲାସ୍ ଦେଇଛେଁ। ଆଉ ଇନେ ଭଲ୍ ଭାବେ ମିକ୍ସ କରିଦେବି ଆଉ ତାକେ କଭର କରିଦେବି ଆଉ 10 ମିନିଟ୍ ଆମେ ତାକେ ଫୁଟବାର୍ ଲାଗି ଦେମା। ତ ସେଇ ଭିତରେ ଆମର୍ ଚିକେନ୍ ଭଲ୍ ଭାବେ ସିଝିଯିବା। ଆଉ ଇନେ 10 ମିନିଟ୍ ହେଇଯାଇଛେ, ମୁଇଁ କଭର ଖୋଲିକରି ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ଚିକେନ୍ ବନିକରି ରେଡି ହେଇଯାଇଛେ। ଲାଷ୍ଟ ମୁଇଁ ଧନିଆ ପତର ଟିକେ ଇନେ ଏଡ୍ କରିଦେବି। ଧ୍ୟାନ ରଖିଥିବେ, ମୁଇଁ ପହେଲା ଧନିଆ ପତର ଏଡ୍ କରିଥିଲି ଆଉ ଲାଷ୍ଟରେ ବି ଧନିଆ ପତର ଏଡ୍ କରିଛେଁ। ବହୁତ ଟେଷ୍ଟି ଲାଗ୍‌ସି। ଆଉ ଇନେ ଭଲ୍ ଭାବେ ଟିକେ ମିଶେଇ ଦେବି। ମୁଇଁ ଗ୍ୟାସଟାକେ ଏବେ ବନ୍ଦ କରିଦେବି। ତ ଗ୍ୟାସ୍ ଇନେ ବନ୍ଦ କରିଦେଇଛେଁ, ତାକେ କଭର କରିଦେବି କିଛି ମିନିଟ୍ ଯାଏ। ଆଉ ଇନେ ଆପଣ ଦେଖିପାରୁଥିବେ, ଆମର୍ ଚିକେନ୍ ତରକାରୀ ପୁରାପୁରି ରେଡି ହେଇଯାଇଛେ। ତ ଆଜିର ଏଇ ଚିକେନ୍ ତରକାରୀ ନୂଆଟା ଆପଣକେ କେନ୍ତା ଲାଗଲା, କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ମୁଇଁ ଆଜି ରହେଲି, ଫିର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.